ଗାଇସ୍, ଜୟ ଜଗନ୍ନାଥ। ମୁଇଁ ଆପଣମାନଙ୍କର ଲାଗି ଆନିଛେଁ ବହୁତ ସୁନ୍ଦର ସୁନ୍ଦର ବେଗ୍ ମାନେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ସବୁ ଟାଇପର ବେଗ୍ ଅଛେ। ଦେଖୁନ୍, ଛୋଟ ଛୋଟ ହ୍ୟାଣ୍ଡ ବେଗ୍ ମାନେ ବି ଅଛେ, ଯେନ୍ଟା ଆମେ ମାର୍କେଟ ନେଇ ପାରମା। ତାପରେ ବଡ଼ ବଡ଼ ଭେଣ୍ଟି ମାନେ ବି ଅଛେ। ତାପରେ ଦେଖୁନ୍, ମେକଅପ୍ ପାଉଚ୍ ମାନେ ବି ଅଛେ। ଆଗକେ ଦେଖୁନ୍ ଇଟା। ତାପରେ ପେନସିଲ୍ ମାନେ ବି ଛୁଆମାନେ ଷ୍ଟୋର କରିକି ରଖିପାରବେ। ଆମେ ମାନେ ମେକଅପ୍ ପାଉଚ୍ ହିସାବେ ବି ୟୁଜ୍ କରିକିରି କେନ୍ କେନ୍ ନିଆ ଗଲେ ଆଇଲେ ଆମେ ଛୋଟ ଛୋଟ ପାଉଚ୍‌ରେ ଏନ୍ତା ଭରିକି ନେଇ ପାରମା। ତାପରେ ଦେଖୁନ୍, ବଡ଼ ବଡ଼ ଇୟାର ବେଗ୍ ମାନେ ଅଛେ, ଯେନ୍ଟା କି ଘରେ ବନାଲାଟା, ଘରେ ସିଲାଲାଟା, ବହୁତ ଷ୍ଟ୍ରଙ୍ଗ ଆଉ କେତେଟେ ଚେନ୍ ଅଛେ ସେନ। ଆରୁ ପୁରା ଇଟା ସହଜେ ଇଟା ଲଙ୍ଗ ଲାଷ୍ଟିଂ ଆଉ ସହଜେ ଖରାପ ବି ନାଇଁ ହୁଏ। ଘରର ବନାଲା ପୁରା ଷ୍ଟ୍ରଙ୍ଗ ବେଗ୍ ମାନେ। ଦେଖୁନ୍, କପଡ଼ାରଟା ଆଉ କେତେ ସୁନ୍ଦର ସୁନ୍ଦର କପଡ଼ାରେ, ସଫ୍ଟ କପଡ଼ା ମାନକୁ ବନା ହେଇଛେ ଦେଖୁନ୍। ଆଉ ସବୁ ଟାଇପର ଅଛେ ଆଉ ସବୁଥିରର ପ୍ରାଇସ୍ ଅଲଗା ଅଲଗା ଅଛେ। ଯଦି ଆପଣଙ୍କୁ ଦରକାର ବେଲେ ଦିଆଯାଇଥିବା ନମ୍ବରରେ କଣ୍ଟାକ୍ଟ କରବେ। ଆଉ ସବୁ ଟାଇପର ବେଗ୍ ଅଛେ ଦେଖୁନ୍। ଆପଣଙ୍କୁ ହ୍ୱାଟ୍ସଆପରେ ଫଟୋ ପିକ୍ ବି ପଠାବା, ଯେନ୍ଥିରଟା କହେବେ ଆଉ ଯେନ୍ ଟାଇପର ବେଗ୍ କହେବେ। ଆଉ ବହୁତ ଷ୍ଟ୍ରଙ୍ଗ ଆଉ ଲଙ୍ଗ ଲାଷ୍ଟିଂ ବେଗ୍ ଏ। Thanks.